ଲକଡାଉନ ଯୋଗୁଁ ଓଡ଼ିଶା ବାହାରେ ଅନେକ ଓଡ଼ିଆ ଫସି ରହିଛନ୍ତି। ସେମାନଙ୍କୁ ସହାୟତା ଯୋଗାଇ ଦେବା ପାଇଁ ଓ ରହିବା, ଖାଇବା, ପିଇବା ସୁବିଧା କରାଇବାକୁ ମୁଖ୍ୟମନ୍ତ୍ରୀ ନିବେଦନ କରିଥିଲେ ମଧ୍ୟ ହଇରାଣ ହେଉଛନ୍ତି ଓଡ଼ିଆ ଲୋକେ। ଉଦ୍ଧାର ପାଇଁ ଆକୁଳ ନିବେଦନ କରିଛନ୍ତି ଓଡ଼ିଆ ଶ୍ରମିକମାନେ। ଆମେ ରାଜକୋଟ୍କେ କାମ୍ କରବାର୍ ଲାଗି ଆସିଥିନୁ ଆଜ୍ଞା। କରୋନା ଭାଇରସ୍ ଲାଗି ଆମେ ବି ବହୁତ ଡରି ଯାଇଛୁଁ। ସେଥିର୍ ଲାଗି ଆମର ଇଣ୍ଡିଆର ପ୍ରଧାନମନ୍ତ୍ରୀ, ଓଡ଼ିଶାର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଆରୁ ଆମର ବଲାଙ୍ଗୀର ଜିଲ୍ଲାପାଳକେ ଅନୁରୋଧ, ଆମେ ସନ୍ତଲା ବ୍ଲକର ସବୁ ଇନେ କାମ୍ କରବାର୍ ଲାଗି ଆସିଥିନୁ। ଆର୍ ବି ଅନେକ ଜାଗାର ଲୋକମାନେ ଅଛନ୍। ମୁଇଁ ଆପଣମାନଙ୍କୁ ଏତେ କହୁଛେଁ ଯେ ଆମକେ ଇନୁ କେନ୍ତା କରି ରିଲିଫ୍ କରୁନ୍ ଆଜ୍ଞା। ଆମର ପାଖେ ଇହାଦେ ଖାଇବାର୍ ଲାଗି ପଇସା ବି ନାଇନ, ପଇସା ବି ସରି ଯାଇଛେ, ଦୁକାନ ମାନେ ବି ନାଇଁ ଖୁଲବାର୍। ଆର୍ କାଲି ରାତିନୁ ଆମେ ଭଲ୍ କରି ନି ବି ଖାଇବାର୍। ଇହାଦେ ଆମେ ବହୁତ ଚିନ୍ତାରେ ଅଛୁଁ। ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ଜୁହାର କରି କରି କହୁଛେଁ, ଇନୁ ଆମକେ ରକ୍ଷା କରୁନ୍। ଆମର ପାଖେ କିଛି ଉପାୟ ନାଇନ କି ଆମେ ତ ଇନୁ ଯାଇ ବି ନି ପାରୁଁ। ଆପଣମାନଙ୍କର ପରମିଶନରେ ଆମେ ଇନୁ ଯାଇ ବି ନି ପାରୁଁ। ଆମେ ରାଜକୋଟ୍କେ ଆସିଥିନୁ ଆଜ୍ଞା କାମ୍ କରବାର୍ ଲାଗି। ରାଜକୋଟ୍ରେ ବି ପୁରା ଲକଡାଉନ ଅଛେ ସବୁ ଜାଗାରେ, ତ ଆପଣମାନେ ବି ଜାନିଛନ୍, ପୁରା ଅଲ୍ ଇଣ୍ଡିଆ ଲକଡାଉନ ଅଛେ ବୋଲିକରି। ଆମକେ ଇନୁ ଉଦ୍ଧାର କରୁନ୍, ଆମେ କେନ୍ତା ଓଡ଼ିଶାକେ ଯିମୁ, ସେଥିର୍ ଲାଗି ମୁଇଁ ଆପଣମାନକେ ଜୁହାର କରି କରି କହୁଛେଁ, ଆମକେ ଇନୁ ଓଡ଼ିଶା ପଠଉନ୍ ଆଜ୍ଞା। ଆଜ୍ଞା ନମସ୍କାର। ଆମେ ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ବ୍ଲକ ସିନ୍ଧେକେଲା ଅଞ୍ଚଳର ଅଲଣ୍ଡା ଜିପିରେ 30 ଜଣ ଅଛୁଁ, ଆରୁ ଗୋଲାମୁଣ୍ଡା କଳାହାଣ୍ଡି ଜିଲ୍ଲାର 20 ଜଣ ଅଛୁଁ, ମିଶିକରି 50 ଜଣ ହେମୁ ଆଜ୍ଞା। ଆମେ ଇଟା ସିକନ୍ଦରାବାଦକେ ଇଟା ୟାନି କି ବିଲ୍ଡିଂ କାମ କରିବା ଲାଗି ଆସିଥିଲୁ। ଆରୁ ଇନେ ଆମର୍ ଏ କରୋନା ଭାଇରସ୍ ଗୋଟେ ଏମିତି ଭାଇରସ୍ ଗୋଟେ ବାହାରଲା କେ ଆମର୍ କାମ କରବାର୍ ସବୁ ବନ୍ଦ ହେଇଯାଇଛେ। ଆର୍ ଆମକେ ଖାଇବା ପିଇବା ଲାଗି ବହୁତ ଅସୁବିଧା ହଉଛେ। ତେହେରୁ ଏଇ ଲକଡାଉନ ଗୋଟେ କେନ୍ ପ୍ରକାର କାଣା ଯେ ଆମେ ତ ହେତ୍କି ବୁଝି ନାଇଁ ପାରବାର୍। ହେଲେ ରାସ୍ତାଘାଟ କେନ୍ ଆଡ଼େ ବି ଆମକେ ଚାଲବାକେ ଜାଗା ବି କି ଚଲେଇ ବି ନାଇଁ ଦେବାର୍, ଖାଇବା ପିଇବା ଲାଗି ବି ଖୁବ୍ ଅସୁବିଧା ହଉଛେ, ପିଇବାକେ ପାଏନ୍ ବି ନାଇଁ ମିଲବାର୍ ବେଲେ ଚଲେ। ହେନ୍ତି ବି ତ ଆମର୍ ଫ୍ୟାମିଲି ମାନେ ବି, ୟାନି କି ମା ବଡ଼ ମା ମାନେ ବି ଅଛେ, ସବୁ ଲୋକ୍ ଖୁବ୍ ଅସୁବିଧାରେ ଅଛୁଁ। ଏନେ ତ ଆମକେ ପେଟର୍ ଲାଗି କମାବା ଲାଗି, ୟାନି କି ଦୁଇ ପଇସା କମାମୁ, ଘର୍ ପରିବାରକେ ଚଲାମୁ ବୋଲିକରି ଆସିଥିନୁ। ହେଲେ ଆମକେ ତ କିଛି ଇନ ଏ କରୋନା ଭାଇରସ୍ ଯୋଗୁଁ ଆମେ କିଛି ବି ଲାଭ ପାଇ ନାଇଁ ପାରବାର୍ କି ଆମର୍ ପରିବାରକେ ପୁଷମୁ ବୋଲି ଆମେ ତ ଆଶା ବି ଭାଙ୍ଗି ସାରଲୁ ନା। ଯେନ୍ ପରିସ୍ଥିତିରେ ବି ଆମେ ଆମର୍ ପରିବାର ମାନକେ ଟିକେ ଦେଖମୁ ବେଲେ ବି ଆମର୍ ଟିକେ ଭଲ୍ ଲାଗତା କି ଆମର୍ ଜୀବନ ଟିକେ ଶାନ୍ତି ପାଏତା ବୋଲି ଆମେ ଆଶା କରୁଛୁଁ। ହେଲେ ଆମର୍ ସଭିର୍ ଲୋକର୍ ଅନୁରୋଧ ଯେ ଆମକେ ଓଡ଼ିଶା ସରକାର ଯେନ୍ କୌଣସି ପରିସ୍ଥିତିରେ ବି ଯେନ୍ତା କରି ବି ଆମକେ ଓଡ଼ିଶାକେ ଟିକେ ନେଇକରି ଆମର୍ ମା ବାପା ମାନକେ ଟିକେ ଆମକେ ଦେଖାଲେ ତାଙ୍କର୍ ପାଖେ ଆମେ ଚିରଋଣୀ ହୋଇ ରହେମୁ ବୋଲିକରି ଆମର୍ ଆଶା। ଆର୍ ମୋର୍ ଦଦା ଭାଇ ମାନେ ଅଲଗ୍ ଅଲଗ୍ ଗାଁ ଲୋକ୍ ମାନେ ବି ଅଛୁଁ, ସବୁ ଲୋକ୍ ମିଶିକରି ତମକେ ଗୁହାର୍ କରୁଛୁଁ ଯେ ଯେନ୍ତା କରି ବି ଆମକେ ଇ ଜାଗାରୁ ଆମକେ ଓଡ଼ିଶାକେ ନିଅ ବୋଲି ସରକାରକେ ଆମର୍ ଅନୁରୋଧ। Press the bell icon on the YouTube app and never miss another update.